Hello friends, good morning. Welcome back to my YouTube channel, Tapaswini Bag channel. I hope କି ଆପଣମାନେ ସମସ୍ତେ ସଭେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଇଟା ଆଜ୍ ବର୍ଷା ପାଗ୍ ଥି ଇଟା ଘରେ ଅଛୁଁ। ପଲ୍ହା ପୁହ୍ଲି ତ ଜଗେଇ ସାରିଦେଲୁଁ, ଆଉ ଇଟା ଘରେ ଆଜକା ଅଛୁଁ। ଆଜ୍ ଘରେ ଅଛୁଁ ବୋଲି ଆଜ୍ ସ୍ପେସିଆଲ୍ ବାଲା ପକଡ଼ି ବନେଇଛୁଁ। ଆଜ୍ ଦେଖୁନ୍, ମୁନଗା ଶାଗର ପକଡ଼ି। ବହୁତ ଟେଷ୍ଟି ଲାଗୁଛେ, ବହୁତ ସୁନ୍ଦର ଲାଗୁଛେ, ଭଲ୍ ଲାଗୁଛେ ପୁରା। ଖାଇଦଉଁ, କେନ୍ତା ଲାଗୁଛେ ଜାନମା। ଇଟା ତ ନେବ ଯେ, କେତେ ଖାଇବ ଯେ ନିଅ ଆଉ। କେତେ ଖାଇବ ନିଅ ଆଉ କାଣା। ମୁଇଁ ମୁନଗା ଶାଗକେ ଚତରିକରା ଏଥି ବେସନରେ ସାନି ଦେଇଛେଁ, ଦେଖୁନ୍। ଆଉ ଇଟା ମୁଇଁ ପକଡ଼ି ଛାନୁଛେଁ। ବେସନରେ ପୁରା ସେ ଶାଗକେ ମିକ୍ସ କରିଦେଇଛେଁ। ଆଉ ମୁନଗା ଶାଗର ପକଡ଼ି ତ ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ବି କରିକିରା ଖାଇ ଦେଖିବେ ଥରେ ଅଧେ, ଜାନବେ କେତେ ଟେଷ୍ଟି ଲାଗ୍ସି ଯେ। ମତେ ତ ଭଲ୍ ଲାଗ୍ସି। ଆପଣମାନେ ବି ଥରେ ଖାଇ ଦେଖୁନ୍, ଆଉ ଏନ୍ଜୟ କରି ଦେଖୁନ୍, ଫୁଲ୍ ମସ୍ତି କରି ଦେଖୁନ୍। ଆଉ ଆମର୍ ଚ୍ୟାନେଲ୍ ନେ ଯେ ବି ନୂଆ କରି ଭିଜିଟ୍ କରୁଛନ୍, ନୂଆ କରି ଦେଖୁଛନ୍, ଆମର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିବେ ଆଉ ପାଖେ ଥିବା ଘଣ୍ଟି ବଟନ୍କେ ଦବେଇ ଦେବେ ଆଉ ଅଲ୍କେ ସିଲେକ୍ଟ କରିଦେବେ। ଯେତେବେଲେ ବି ମୁଇଁ ଭିଡ଼ିଓ ଛାଡ଼ବି, ଆପଣମାନଙ୍କର ଠାନ୍କେ ପହଞ୍ଚି ଯିବା ଆଉ ଆପଣମାନେ ଦେଖିପାରବେ। ସବୁଦିନ ତମକେ ଛୁଟି ରହେବା କେଁ? ଲେସନଟା ଚତରା ଆରୁ ମର୍ଚି ଚାରିଟା କେତେ ଦେ, ଆଉ ଗିଲାସ ଟିକେ ଦେ, ଆଉ ଫୁଟଣା ଅଛି। ଇଏ ଗୁଟେ ଆନ୍, ଗିନାଟା ଆନ୍, ପେଚ ଟିକେ ଦେ ଦେ। ପତରଟା ହେଲେ ଆନବ ଦେ, ପତର। ପତର ଆନ୍, ପତର, ପତର, ପତର। ଇଟା ଆନଲୁ ପତର। ଆଉ? ହେ, ଧର ଇଟା। ବଡ଼ଟା ଟିକେ ଆନ୍। ଛିନ୍ ଧର, ଦେଇଦେ, ଧର। ଦେ ଦେ। ଧରେ ପେଚି। ଧରେ ପେଚି, ଧରେ ପେଚି। ଡିଙ୍ଗା ବି ଅଛେ କେଁ? ଇଟା ମୋର୍ ଛୋଟେ ରୋଷେଇ ଘରେ, ଦେଖୁନ୍, ଛୋଟ ମୋର ରୋଷେଇ ଘରରେ ରୋଷେଇ କାମ ସବୁ ସାରି ଦଉଛି ମୁଁ। ଦେଖୁନ୍, ମୋର୍ କାଠ ଚୁଲିରେ ଆମେ ଭାତ୍ ତୁନ୍ କରସୁଁ, ସବୁ କିଛି କାଠ ଚୁଲିରେ ହିଁ କରସୁଁ। ଆପଣମାନେ କାଏଁଥି କରସନ୍? ଆପଣମାନଙ୍କର ପାଖେ ତ ନିହାତି ଗ୍ୟାସ୍ ମାନେ ଥିବା, ଆମର୍ ଠାନେ ତ ଗ୍ୟାସ୍ ହିଁ ନାଇନ, ସେଥିର୍ଲାଗି ମୁଇଁ କାଠ ଚୁଲିନେ ରୋଷେଇ କରସିଁ। ଦେଖୁନ୍, ଇଟା ବାବୁ ଆମର୍ ଚଟନି ବନଉଛେ ତାର୍ ପକଡ଼ି ଖାଇବାର୍ ଲାଗି। ଲେସୁନ୍, ମର୍ଚି, ଆମୁଲ୍ ଝୋଲ୍। ପିଆଜ ନି ଦଉ ନା? ପିଆଜ ନି ଦିଅଁ, ପିଆଜ ନି ଦିଅଁ। ହଳଦୀ ଟିକେ ନି ପକାମ। ଏଟା ସମସ୍ତେ ଖାଇ ପିଇ ସାରିଦେଲେ, ମୁଇଁ ଲାଷ୍ଟ ଥିଲି। ତ ଏଇଟା ମୋର୍ ପାଲି ପଡ଼ିଛେ, ମୁଇଁ ଖାଉଛେଁ। ସଭେ ଖାନା ପିନା କରିକିରା ଭାଗିଦେଲେ ନିଜ ନିଜ ଡ୍ୟୁଟି ନିଜେ ନିଜେ ସମସ୍ତେ। ମୁଇଁ ଖାଲି ବାକି ଥିଲି ପଛେ। ଏଇଟା ସାରଲି ସବୁ କାମ ବୁତା, ଆଉ ଏଇଟା ମୁଇଁ ଖାଉଛେଁ ନାସ୍ତା। ଦେଖୁନ୍। ମୁଇଁ ପକଡ଼ି ସାଙ୍ଗେ ଚା ଟିକେ ନେଇଛେଁ। ଚା ଆଉ ପକଡ଼ିଟା ନାସ୍ତା କରୁଛେଁ ମୁଇଁ। ଯେ ଯେନ୍ତା ଯାହିଁ ଯିବାର୍ କଥା, ଏଇଟା ମୁଇଁ ଲାଷ୍ଟ ଅଛେଁ। ଆଉ ଏଇଟା ଖାଉଛେଁ ମୁଇଁ, ଟିକେ ଗରମ ଗରମ ଚା ଟିକେ ନେଇଛେଁ ଦେ। କେନ୍ତା ବାଷ୍ପ ଉଠୁଛେ। ଆଉ ଏଇଟା ପକଡ଼ି ସାଙ୍ଗେ ଏଇଟା ଖଟା ଝୋଲ୍ ବନେଇଛେଁ, ଚଟନି। ଆଉ ଏଇଟା ଅଛେ ପକଡ଼ି, ଆଲୁଦମ୍। ଏଇଟା ଖାଇଦେମା, ଚାହା ଟିକେ ପିଇଦେମା। ଗରମ ଗରମ ପକଡ଼ି ଖାଇଦେମା। ପକଡ଼ି ବି ଭଲ୍ ଲାଗୁଛେ, ପୁରା ଟେଷ୍ଟି ବାଲା ଲାଗୁଛେ। ଆଉ ଏଇ ଚଟନିଟା ଆମର୍ ବାବୁ ବନେଇଛେ, ବନାଲା, ଖାଏଲା, ଆଉ ସ୍କୁଲ ଭାଗଲା। ବହୁତ ଟେଷ୍ଟି ବି ଲାଗୁଛେ, ବନେଇଛେ ଯେ। ଆଉ ମୁନଗା ଶାଗର ପକୋଡ଼ି ତ ବହୁତ ଟେଷ୍ଟି ଲାଗ୍ସି। ମୁଇଁ ସବୁବେଲେ ହିଁ ବନାସି ମୁନଗା ଶାଗର ପକୋଡ଼ି। ଆପଣମାନେ ବି ବନେଇ ଦେଖବା ମୁନଗା ଶାଗ ଥି ପକୋଡ଼ି, ବହୁତ ଟେଷ୍ଟି ଲାଗ୍ସି। ଆଉ ଯେ ବି ଆମର୍ ଚ୍ୟାନେଲ୍ ନୂଆ ନୂଆ ଦେଖୁଛନ୍, ଟିକେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ମାନେ ସେ ଘଣ୍ଟି ବଟନ୍‌କେ ଦବେଇ ଦେବେ, ଅଲ୍‌କେ ସିଲେକ୍ଟ କରିଦେବେ, ଯେ ବି ନୂଆ ଅଛନ୍। ଆଉ ମତେ ଟିକେ ସପୋର୍ଟ କରବେ। ଭିଡିଓକେ ମୁଇଁ ଏତ୍କିରେ ଏଣ୍ଡ କରୁଛେଁ, ଫେର୍ ଦେଖା ହେମା, ନୂଆ ଭିଡିଓ ନେଇକରି ଆସ୍‌ବି। ଟାଟା, ବାଏ ବାଏ, ଜୟ ହିନ୍ଦ, ଜୟ ଭାରତ।